ସମସ୍ତଙ୍କୁ ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ, ୱେଲକମ୍। ତ ଚାଲୁନ୍ ଦେଖମା, ଆଜି ଫେର୍ ନୂଆ ଡିଜାଇନର ସମ୍ବଲପୁରୀ ଶାଢ଼ୀଟେ ଆସିଯାଇଛେ। ଆଉ ଯେନ୍ଟା କି ଟ୍ରିପଲ୍ ବର୍ଡରରେ ଅଛେ, ବହୁତ ସାଇନିଂ ବି ଅଛେ ଆଉ ବହୁତ ବଢ଼ିଆ ଡିଜାଇନ ବି ଅଛେ, ଯେନ୍ଟା କି ଭାଇରାଲ ଡିଜାଇନ, ପୁରା ୟୁନିକ୍ ଡିଜାଇନ। ତ ଚାଲୁନ୍ ଦେଖମା, ଚାଲୁନ୍। ଆଉ ଏଇଟା ସୁପାରୀ ବର୍ଡରରେ ଆସବା, ମାଛ ବର୍ଡର ବାଲା ନୁହେଁ। ଦେଖୁନ୍, ଯିଏ ବି ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନ୍ରେ ନମ୍ବର ଦିଆହେଇଛେ, ସ୍କ୍ରିନସଟ୍ କରୁନ୍ ଆର୍ ଜଲଦି ଅର୍ଡର କରୁନ୍। ଆଞ୍ଚଲଟା ଦେଖୁନ୍, ପୁରା ମ୍ୟାଚିଂ ଆଞ୍ଚଲ ଦେଇଛେ, ବହୁତ ବଢ଼ିଆ ଆଞ୍ଚଲ ଦେଇଛେ ଦେଖୁନ୍। ଆଉ ତାର ବ୍ଲାଉଜ ପିସ୍ ଦେଖୁନ୍, କଫି କଲରର ବ୍ଲାଉଜ ପିସ୍ ଆଏବା। ବଡି ୱାର୍କଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ସାଇନିଂ ବି ଅଛେ। ଯିଏ ବି ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନ୍ରେ ଯେନ୍ ନମ୍ବର ଦିଆହେଇଛେ, ସ୍କ୍ରିନସଟ୍ କରିକିରି ଅର୍ଡର କରିପାରବେ। ଦେଖୁନ୍, ଉପରେ ଆଞ୍ଚଲ ବହୁତ ବଢ଼ିଆ ଲାଗୁଛେ। ତ ଇତାର ପ୍ରାଇସଟା ଆସବା ମାତ୍ର 5400 ଟଙ୍କା। ଯିଏ ବି ଅର୍ଡର କରବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ଅର୍ଡର କରୁନ୍। ଆଉ ଥରେ ଦେଖୁନ୍, ବଡି ୱାର୍କଟା ବହୁତ ବଢ଼ିଆ ଅଛେ। ଆଉ ଯେନ୍ ମାନେ ବି ଆମର ଅନଲାଇନ୍ ରିସେଲର ମାନେ ଅଛନ୍, ରିସେଲିଂ କରୁଛନ୍, ସେମାନେ ମାନେ ଆମର ଗ୍ରୁପରେ ଜଏନ୍ ହେଇପାରବେ। ରିସେଲର ଗ୍ରୁପରେ ସେ ନମ୍ବରରେ କଣ୍ଟାକ୍ଟ କରୁନ୍, ସ୍କ୍ରିନ୍ରେ ନମ୍ବର ଦିଆହେଇଛେ, ଆଉ ରିସେଲର ଗ୍ରୁପରେ ଜଏନ୍ ହଉନ୍। ଆଉ ଯିଏ ବି ଦୁକାନକେ ଭିଜିଟ୍ କରବାର ଅଛେ, ସୋନପୁରର ପଟାବାଡ଼ିରେ ଅଛେ ଦୁକାନ, ସେମାନେ ମାନେ ଆସିପାରବେ ସେ ନମ୍ବରରେ କଣ୍ଟାକ୍ଟ କରିକିରି। ଆଉ ଇ ଶାଢ଼ୀ ବି ଯିଏ ଅର୍ଡର କରବାର୍ ଲାଗି ଚାହୁଁଛନ୍, ସେ ନମ୍ବରରେ କଣ୍ଟାକ୍ଟ କରୁନ୍।